ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଯେ ଆପଣମାନେ ସମସ୍ତେ ଭଲସେ ଥିବେ। ମୁଇଁ ସୋନି ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ମିଷ୍ଟି ସୋନି ସମ୍ବଲପୁରୀ ବ୍ଲଗ୍‌ରେ। ତ ଆଜିର ବ୍ଲଗ୍ ଦେଖମା, ଇଟା ଭାଇଜୁତିଆର ବ୍ଲଗ୍। ଆଉ ମୁଇଁ ହେଇ ଦିନ 4 ବଜେ, ନବରାତ୍ରି କରୁଛେଁ ନା, ତ 4 ବଜେ ମୁଇଁ ବାହାରିକିରି ଗଲି। ଆଉ ଇଟା ଦେଖୁନ୍, ଯାଇ ସାରଲି କି, ଆଉ ମୋର୍ ବହେନ୍ ସବୁ ତିଆରି କରିକି ରଖିଥିଲା। ଆଉ ଇଟା ଯାଇଛୁଁ ଆମେ ଘାଟ୍‌କେ, ଯେନ୍ ସେ ଅଫା ମରା ଗାଡ଼ି ନାଇଁ ଯାଏସନ୍ କେଁ, ଆପଣମାନଙ୍କର ଆଡ଼େ ଯାଏସନ୍ କି ନି ଯେ। ତ ଦେଖୁନ୍ ଫେର୍, ଇଟା ଆମର୍ ଘର୍ ପାଖେ ଅଛେ ଇ ବନ୍ଧଟା। ଆଉ ଇଟା ଅଫା ମରା ଗାଡ଼ି ଯାଇଥିଲୁ, କାଠି ଗାଡ଼ି ଯାଇଥିଲୁ ତାର୍ ମାନେ। ଆଉ ଆମେ ସାରିଥିଲୁ ନ ଇଟା, ଆର୍ ମୋର୍ କାକି ଆଉ ସେ ମୋର୍ କାକାର୍ ଝିଅ, ସେମାନେ ଟିକେ ପଛେ ଆସ୍ଲେ, ତ ତାକର୍‌ଟା ଭିଡିଓ ବନାଲି ବେଲେ ଇଟା କହୁଥିଲା। ତ ମିଷ୍ଟିର୍ କଥା ଟିକେ ଶୁନମା। ଆମେ କାଠି ଗାଡ଼ି କରି ପଲେଇ ଆଇଲୁନ ନା ମିଷ୍ଟି? ଆମର୍ ହସ୍ପିଟାଲ ଟିକେ ଦେଖେଇଦେମା ର, ଆମ ବରପାଲିର ହସ୍ପିଟାଲ। ଜନନୀ ଓ ଶିଶୁ ସ୍ୱାସ୍ଥ୍ୟ ବିଭାଗ। ଇ ବାଗୋ, ଓଡ଼ିଆ ପଢ଼ି ଜାନଲୁ ନା ତୁଇ? ତ ଯେନ୍ତା କି ମିଷ୍ଟି କହେଲା, ଜନନୀ ଶିଶୁ ସ୍ୱାସ୍ଥ୍ୟ ବିଭାଗ, ଇଟା ହେଲାନ ଆମର୍ ଇନୁ ବହୁତ ଦିନୁ ରେଡି ହେଲାନ, ତିଆର୍ ହେଲାନ, ମାନେ ପେସେଣ୍ଟ ବି ଆସିକରି ରଖା ହେଲାନ, ସବୁ ମାନେ ୟୁଜ୍ ହେଲାନ ହସ୍ପିଟାଲ। ତ ଇଟା ବେଲବୁଡ଼େ ଦେଖୁଁ ଆମେ ବାହାରି ଗଲୁ ଇଟା ଦୁର୍ଗା ମା'ଙ୍କର, ଆମର୍ ଇନୁ ଯେନ୍ ଅଶୋକ କ୍ଲବ୍ ଅଛେ ହେନ୍‌କେ। ତ ଇଟା ଆମର୍ ବଚ୍ଚା ପାର୍ଟି, ଚିଲ୍ଲର ପାର୍ଟି, ମୁଇଁ, ମୋର୍ ବୁହେନ୍, ମୋର୍ ମା। ଆଗେ ଯେନ୍ ପଲାଲା ସେଟା ମୋର୍ ମା ଏ, ସେ ଗଲାନ। ତ ଛୁଆମାନେ ବଡ଼ା ଔଷଧ କହୁଛନ୍ ଖାଲି ଭିଡିଓ ଥି ମୁଇଁ ଆଇମି, ସେ କହୁଛେ ମୁଇଁ ଆସ୍ମି। ତ ମସ୍ତି ଚାଲିଛେ ଇଟା। ଇ ଦୁର୍ଗା ମା ଯେନ୍ ଦେଖି ଯାଉଛୁଁ, ଇଟା ବି ପାଖେ ଅଛେ। ତ ଦେଖୁନ୍ ଫେର୍ ମୋର୍ ଭିଡିଓ କେନ୍ତା ଲାଗଲା, ଆମର୍ ଦୁର୍ଗା ପୂଜା କେନ୍ତା ଲାଗଲା, କମେଣ୍ଟ କରି କରି ବତାବେ। ତ ଦେଖୁନ୍, ଆମେ ଦୁର୍ଗା ମା'ଙ୍କର୍ ନିକେ ପହଞ୍ଚି ଗଲୁନ। ଆଉ ଦୁର୍ଗା ମା'ଙ୍କର୍ ନିକେ ଗଲେ ବି କିନି ଫେର୍ ପଡ଼ାନୁ କୁଠି କାଟି କରି, ମାନେ ସେ ମୋର୍ କାକା ଘର୍ ଆଡ଼େ କୁଠି କାଟି କରି କରସନ୍ ବୋଲି କହେସନ୍ ତ ହେଥିର୍ ଲାଗି ସେନୁ ଫେର୍ କରସୁଁ। ଯେନ୍ତା ମୁଇଁ କହେଲି ଆପଣମାନଙ୍କୁ ନାଇଁ କେଁ, ଇଟା ଦୁର୍ଗା ମା'ଙ୍କର୍ ପୂଜା ଅଶୋକ କ୍ଲବ୍ ଯେନ୍ ମଣ୍ଡପ ଅଛେ, ହେନ୍‌କେ ଯାଇଥିଲୁ ବୋଲି। ଆଉ ଇଟା ଆମର୍ ଗୁଗୁଲୁକେ ଦେଖୁନ୍, ବହୁତ ଲୋକ୍ ଗୁଗୁଲୁର କଥା କହୁଥିଲେ, ଗୁଗୁଲ ସାଙ୍ଗେ ବ୍ଲଗ୍‌ଟେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଇହାଦେ ତ ମୁଇଁ ଅଛେଁ ଇଟା ବରପାଲିନୁ, ମୋର୍ ମା ଘରେ। ତ ଦେଖାମି ଆପଣମାନଙ୍କୁ। ତ ଇଟା ଆମେ ଇହାଦେ ପଲେଇ ଗଲୁଁ ସମୀର ଘରର୍ ଘରକେ, ସମୀର ଘରର୍ ଦ୍ୱାରେ ଇଟା ବସିଛୁଁ। ଆଉ ଦେଖୁନ୍, ଇଟା ଦୁର୍ଗା କୁଠି କଟା ହେଇଛେ, ଆଉ ସେନୁ ଇଟା ବସିକରି ନାନା ମାନେ, ତାରପରେ କାକାର୍ ଝି ମାନେ, ହେନ୍ତା ଝି ବେଟି ମାନେ ତ ଆର୍ କେନୁ ବହ ଭୁଆ ସେନ୍ ଥିବେ ଯେ, ବାକି ମଙ୍ଗଳବାର ପଡ଼ିଥିଲା ବୋଲି, ସେ ଦଶହରା ମାସର୍ ନିଶା ମଙ୍ଗଳବାର କେନ୍ କେନ୍ ମାନେ କରସନ୍ ଯେ, ଆମର୍ ଏଡ଼େ ତ ସମସ୍ତେ କରସନ୍ ପ୍ରାୟ। ତ ଯେନ୍ ଯେନ୍ ମାନେ କରିଥିଲେ ସେମାନେ ନାଇଁ ଯାଇ, ଆଉ ବାକି ଝି ବେଟି ମାନେ ସବୁ କରିଛୁଁ। ଇଟା ନାନା ଅନ୍, ନାନାଟେ ଅନ୍, ଇଟା ତାପରେ ମହାପ୍ରଭୁଙ୍କର ଆରତି କରୁଛନ୍ ଦୁର୍ଗା ମା'ଙ୍କର। ତ ଆମର୍ ଆଡ଼େ ତ ଏନ୍ତା କରସୁଁ ଆଉ କୁଠି କାଟିକରି କରସୁଁ। ତ ଆସ୍ଲା ଦେଖୁନ୍ ସମୀର ଏବେ ଧୂପ୍ ଗୁଟେ ଜଲାବାର୍ ଲାଗି କେତେ ଟାଇମ୍ ଲଗାବା, ଇଟା ସବୁ ବହୁତ ସବୁ କିଛି ମୁଇଁ କରିଛେଁ ବୋଲି ଭାବବା। ପାଖେ ମୋର୍ ବସିଛେ ସମୀର ଭଏସ୍ ଓଭର୍ ଦେଲା ବେଲେ, ଆଉ ଟିକେ ଟିକେ ଡିଷ୍ଟର୍ବ ବି କରୁଛେ। ତ ପଢ଼ାର ଝି ବେଟି ଯେତେ ଅଛନ୍, ଏଟା ମୋର୍ ମା ବି ଆସିଗଲା, ତାର୍ ଘରର୍ ପୂଜା ପୂଜି ସାରିକରି ଫେର୍ ଏଟା ଅର୍ଡର ଦେଇ ଆସ୍ଲା ନୁହେଁ ସାର କେଁ ବୋଲିକରି। ଦୁର୍ଗା ମାନୁ ଆସିକରି ଘରେ ମଙ୍ଗଳା ମା'ଙ୍କର ପୂଜା ସାରିକରି ଫେର୍ ଏଟା ଇନକେ ପଲେଇ ଆସ୍ଲାନ ମୋର୍ ମା। ଧନ୍ୟ ମୋର୍ ମାର୍ ଷ୍ଟେମିନା, ମାନେ ଉପାସ ଥିବା ବି ଆର୍ ଏତେ ଇଆଡ଼୍ ସିଆଡ଼୍। ସମୀରକେ ଦେଖୁନ୍, ଧୂପ୍ ଗୁଟେ ଲାଗି ଉଠୁଥିବା ବସୁଥିବା, ଧୂପ୍ ଟିକେ ଦେଲା ଯେ ଖାଲି ଅଙ୍ଗରା ଟିକେ ବନେଇକରି। କେତେ କାମ୍ କରିଛେ ବୋଲବେ। ହସୁଛେ ଦେଖୁନ୍, ମୋର୍ ପାଖେ ବସିଛେ ଭଏସ୍ ଓଭର୍ ଦେଲା ବେଲେ ସମୀର ଇଟା। ଆମେ ବରପାଲି ପଲେଇ ଆଇଲେ ଆମର୍ ବୈଠକି ଏନ। ତ ପୂଜା ପୂଜି କରି ସାରିଥିଲୁ ନ, ଆରୁ ଇଟା ଧୂପ୍ ଧୂପା ଦିଆ ହେଲା। କେନ୍ତା କେନ୍ତା ପୂଜା ପାଠ୍ ଆମର୍ ହେଇଛେ ଯେ କମେଣ୍ଟ କରି କରି ବତାବେ, ଜାନିଛୁ କି ନାଇଁ ଜାନି। ଆପଣମାନଙ୍କର ଆଡ଼େ ବି ଏନ୍ତା ପୁରା ହେସି କି ଆପଣମାନେ ଅଲଗା କରସନ୍ ଯେ ବତାବେ ମତେ କମେଣ୍ଟରେ। ଆର୍ ଆମର୍ ଭିଡିଓ କେନ୍ତା ଲାଗଲା ଯେ ସିଓର ବତାବେ। କେହି ବି ଚ୍ୟାନେଲ୍‌ରେ ଯଦି ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରବେ। ଲାଇକ୍ କରବାର୍ ମୁଇଁ ସବୁ ଭିଡିଓରେ କହୁଛେଁ, ଭୁଲି ଯାଉଛନ୍ ଆପଣମାନେ ବୋଲି। ତ ପ୍ଲିଜ୍ ପହେଲା ଭିଡିଓ ଷ୍ଟାର୍ଟ ହେଲେ କି ଲାଇକ୍‌ଟେ କରିଦେବେ। ଆଉ ଇଟା କାକାର ଝିଅ ବସିଛେ, ତାପରେ ବଲାଙ୍ଗୀରନୁ ଆସିଛେ। ତ ଆମର୍ ଆଡ଼େ ପଚ୍ କରିଦେଇଛେ। ଆଉ ଇଟା ନାନା ଏ। ସବୁ ଝି ବେଟି ମାନେ ଇଟା ସବୁ ଗଦା ହେଇଛୁଁ ଆର୍ ଇଟା ପୂଜା ପୂଜି କରସୁଁ ନ। ସମୀର ଘର୍ ଆଡ଼େ, ସମୀର ଘର୍ ଆଡ଼େ ବୋଲଛେ, ସମୀର ଘରର୍ ଘର୍ ଆଗଡ଼େ ପୁରା ଇଟା। ଆଉ ଇଟା ସମୀରର ମା, ଯେନ୍ତା କି ଆପଣମାନଙ୍କୁ ମୁଇଁ କହିଥିଲି, ମୋର୍ କାକି କମ୍ ସାଙ୍ଗ ବେଶୀ। ଆଉ ଇଟା ବି ମୋର୍ ଭାଇବ, ଇମାନେ ବି ଯାଇଥିଲେ ଆର୍ ଫେର୍ ଆସିଛନ୍, ଗାଁଟା ଗାଁନୁ ବିହା ହେଇଛନ୍ ତ। ଇଟା ନାନା ଏ, ବଡ଼ ନାନା ଦେଖୁନ୍, ସବୁନୁ ବଡ଼ ନାନା, ଇଟା ସବୁନୁ ବଡ଼ ବଡ଼ମା, ସେଟା କାକି ଅନ୍ ପଛାଡ଼େ ଠିଆ ହେଇଛନ୍ ଟା। ତ ଆମର୍ ଦୁର୍ଗା ମା କେତେ ସୁନ୍ଦର ଦିଶୁଛନ୍ ନା, ବେଲପତର ପିନ୍ଧିକରି, ଉନ୍ନି ଉଢ଼ିକରି। ଦେଖୁନ୍, ଆମର୍ ବୈଷ୍ଣୋ ରାନୀ ବି ଟିକେ ଭ୍ଲଗ୍‌ରେ ଆସବାର୍ ତାକେ ବହୁତ ପସନ୍ଦ ଭିଡିଓରେ। ଦେଖୁନ୍, ମୁଇଁ ଭିଡିଓ କରୁଛେଁ ବୋଲି ଜାନଲା ଯେ ପୁରା ପାଖ୍କେ ଆସିକରି ଭିଡିଓ ଥି ଆଉଛେ। ତ ପଡ଼ାର ସବୁ ଟୁକେଲ୍ ମାନେ ଇଟା ଉପାସ ଯେ ଯେନ୍ ମାନେ କରିଥିନୁ, ଇଟା ସମସ୍ତେ ମିଶିକରି ପୂଜାପୂଜି କରିଛୁଁ। ଆମର୍ ଦୁର୍ଗା ମା ଭଲ୍ ଦିଶୁଛନ୍ କି ନି ଯେ, ଆଜିର ଭ୍ଲଗିଂ ଭଲ୍ ଲାଗଲା କି ନି ବତାବେ ପ୍ଲିଜ୍। ଇଟା ଦେଖୁନ୍, କାକାର ଝିଟେ ଇଟା ବି। ତ ଫେର୍ ଯେନ୍ଟା ହେବା ଭିଡିଓ ଜାଣା ବି କରୁଛେଁ, ଫେର୍ କାଏଲ୍ ଆପଣମାନକର୍ ସାଙ୍ଗେ ସେୟାର କରମି। ଇଟା ଦେଖୁନ୍ ଦୃଷ୍ଟି ମାଉଁ, ଇଟା ମୋର୍ ବୁହେନ୍‌ର ଝି ଯେନ୍ ମୁଇଁ ଦେଖେଇଥିଲି ଆପଣମାନଙ୍କୁ, ବଡ଼ଟା, ବହୁତ ରୁଷସି, ଚକୋଲେଟ୍ ଖାଇବାର୍ ଲାଗି ବହୁତ ରୁଷସି। ଆଉ ଇଟା ଘରେ, ମା ଘରେ ଯେନ୍ ମୁଇଁ ନାଇଁ କହେଲି କେଁ, ମଙ୍ଗଳା ମାଙ୍କର ପୂଜା କରିଥିଲେ, ହେଟା ବି ଟିକେ ଆପଣମାନକର୍ ସାଙ୍ଗେ ମୁଇଁ ସେୟାର କରିଦେଇଛେଁ। ତ ଦେଖୁନ୍, ଫେର୍ ଏନ୍ତା କରସନ୍ ମୋର୍ ମା ଘରେ ନିଶା ମଙ୍ଗଳବାର। ମୁଇଁ ନାଇଁ କରି ଇ ବର୍ଷ, ମୋର୍ ଆଇସାସ୍ ମରବାର୍ ଗୁଟେ ଇୟର୍ ନୁହେଁ ହୁଏ ନା, ତ ଗୁଟେ ଇୟର୍ ହେଲେ ପରେ କରସନ୍, ତ ମୁଇଁ ନାଇଁ ଜାନି ଆଉ କରମି ବୋଲି ଭାବୁଥିଲି। ତ ଆର ଦିନର୍ ଭିଡିଓ ଟିକେ ଦେଖମା। Hello, good morning. ତ ଦେଖୁନ୍ ଫେର୍ ଇଟା ବଡ଼ ନାନା ନାଇଁ କହିଲି କେଁ, ରାତିର୍ ଭିଡିଓରେ ଦେଖେଇଥିଲି। ଆଉ ତ ସଭେ ଇଟା ଫେର୍ ସକାଲୁ ଯେନ୍ ଆଏସନ୍ କେଁ, ଦୀପ ଉଲେଇ, ଚୁତିଆ ପିନ୍ଧି, ମୁଗ୍ ଗିଲବାର୍। ବନ୍ଦ କରନ ରେ ସମୀର। ପାଖେ ବସିଛେ ଆର୍ ମୋବାଇଲ୍ ଦେଖୁଛେ ଇଟା ପାଖେ ମୋର୍। ତମକୁ ଡିଷ୍ଟର୍ବ କରମି ଭଏସ୍ ଓଭର୍ ଦେଲା ବେଲେ ବୋଲିକରି। ତ ଦେଖୁନ୍, ଏଟା ଫେର୍ ଗାଧି ବୁଡ଼ି କରି, ଘରେ ଗାଧି ଦେସୁଁ ଗା ଆମେ, ଆଉ ସକାଲେ ସଲତା ଉଲେଇ ଯାଏସୁଁ। ଆଉ ଇଟା ଆମର୍ ଖାଲି ଗୁଟେ ପଡ଼ାର ଆମେ ସମସ୍ତେ ନାଇଁ ସେ, ଆଖର୍ ପାଖର୍ ସମସ୍ତେ ପ୍ରାୟ ଇଟା ବହୁତ ଆଡ଼ୁ ବହୁତ ଲୋକ୍ ଆଏସନ୍, ପାଖେ ଅଛେ ଇ ବନ୍ଧଟା। ଆର୍ ଏନ୍ତା କରି ଆମର୍ ଇଆଡ଼େ ଭାଇଜୁତିଆ ତ ଆମର୍ ସରଲା, ହେଲା ବାକି ନୁହେଁ ଯିବାର୍ ତାଲ୍ ଘରକେ। ଇଟା କାକି ଏ ଦେଖୁନ୍, ସମୀରର ମା ଏ, ହସୁଛେ ଯେତେବେଲେ ବି ତାହାକେ ତାର୍ ଭିଡିଓ କରସିଁ ବେଲେ ହସି ଦଉଥିବା। ଆଉ ସେଟା ଆମର୍ ରୋନି, ରୋନି ବେଲେ ମୋର୍ ବହେନ୍। ତାର୍ ପୂଜାପୂଜି ଚାଲିଛେ। ଫେର୍ ମୁଇଁ ସୁଟ୍ କରୁଛେଁ ବୋଲି ନା ମୁଇଁ ଭିଡିଓରେ ନାଇଁନ, ଫେର୍ ବି ଟିକେ ସୁଟ୍ କରେ କରାଲି ଆଉ ମୁଇଁ ଟିକେ ଆସିଛେଁ ଭିଡିଓରେ। ତ କିଏ କରିଦେବା ହେନୁ ନାଇଁ କେଁ, ସମସ୍ତେ ତ ସେ ମୁଗ୍ ଗିଲବାର୍‌ରେ, ଜୁତିଆ ପିନ୍ଧବାର୍‌ରେ, ପୂଜା ପାଠ୍ କରବାର୍‌ରେ ବିଜି ଥିବେ ବେଲେ ମୁଇଁ ହେଥିଲାଗି ମୁଇଁ କରଲି ଭିଡିଓ, ଆଉ ଟିକେ ବାଗି ମୁଇଁ ଲାଷ୍ଟକେ ଭିଡିଓରେ ଅଛେଁ। ତ ଠିକ୍ ଅଛେ ଫ୍ରେଣ୍ଡସ୍, କାଏଲ୍ ଫେର୍ ଦେଖାମା ଗୁଟେ ନୂଆ ଭିଡିଓରେ। ବାଏ। ବାଟେ ଠିଆ, ବାଟେ। ତ ପ୍ଲିଜ୍ ଚ୍ୟାନେଲ୍‌କେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବା ନାଇଁ ଭୁଲବେ। ହେଲା।